ବୁଧବାର ଦିନ ସକାଲୁ ସକାଲୁ ଇଟା ଦେଖୁନ୍, ବନ୍ଧା ଚତରା ଇଟା ସରିଗଲା। ଆଉ ଘର୍ ଦୁଆର୍ ପୁଛା ଧୁଆ ସବୁ କରିକିରି ଇଟା ଗାଧି ପାଧି କରି ଚାଉଲ୍ ଜୁଡ଼ି ବୁତୁରେଇ ଦେଇଛେଁ। ତାପରେ ଇଟା ଦେଖୁନ୍, ଗୁରୁବାର ଦିନ ଗାଧି ପାଧି କରି ଇଟା ପୂଜା କଲିନ। ବାଟୁ ଇଟା ଝୁଟି ମାନଙ୍କୁ ପୂଜା କରି ଆସୁଛେଁ। ଏଟା ଏନ୍ତା ପୂଜା କରିତେଲ୍ ଯିମି, ଯେନ୍ ଯେନ୍ ମୁଇଁ ଇଟା ଝୁଟି କାଟତେଲ୍ ଯାଇଛେଁ ବାଟୁ। ଆମର୍ ଆଡ଼େ ତ ଏନ୍ତା କରସନ୍। ଏଟା ବାଟେ ପୂଜା କରିଦେଲି। ତାପରେ ଏଟା ଭିତରକେ ଯାଇକରି ମହାପ୍ରଭୁଙ୍କୁ ଏଟା ପୂଜା ଧଜା କରିଦେମି ବସେଇ କରି। ଏଟା ଦେଖୁନ୍, ଖଟଲି ବସାଲି, ଖଟଲିକେ ବି ଧୁଇ ଧୁଆ ଦେଇଛେଁ ଆଉ ବସାଲି। ସେଠି ପିଢ଼ା ବସେଇଛେଁ ଚାଉଲ୍ ଦେଇକରି। ତାପରେ ମହାଲକ୍ଷ୍ମୀଙ୍କୁ ଏଟା ବସେଇଦେଲି। ତାପରେ ଚାଉଲ୍ ଫୁଲ୍, ଯାହା ଯାହା ମଖାବାର୍ କଥା, ସିନ୍ଦୁର କଜଲ୍ ମଖେଇକରି ତାହାକୁ ବସେଇ ନେମି। ମାନ ମୁନି ସବୁ ମେଲା ଡାଲ୍ ଡୁଲି ଦେଖୁନ୍, ଚଘେଇ ଦେଇଛେଁ। ଏ ଦେଖୁନ୍, ଏନ୍ତା କରି ବସେଇ ବୁସା ଦେଲି ଭଗବାନଙ୍କୁ। ଏଟା ନଡ଼ିଆ ନୁଡ଼ି କଲସ୍ ଏଟା ସ୍ଥାପନା କରିନେମି, ତାପରେ ପୂଜା ଧଜା କର୍ମା। ଏ ଦେଖୁନ୍, ଏନ୍ତା କରି ବସେଇ ଦେଇଛେଁ ମହାପ୍ରଭୁଙ୍କୁ। ଏଟା ବାହାରୁ ପୂଜା କରି ଆନଲି, ଆଉ ଘର ଭିତରେ ଏଇଟା ସବୁ ପୂଜା ଧଜା ସରିଗଲାନ। ଜୁହାର, ଆଜିର ଭ୍ଲଗ୍‌କେ ଆପଣମାନଙ୍କୁ ସବକୁ ସ୍ୱାଗତ। ଏଟା ସକାଲୁ ମୁଇଁ ଗାଧି ପାଧିକି ରେଡ଼ି ହେଇଗଲି, ଆଉ ମହାପୁରୁ ବସେଇ ନେଲିନ, ଆଉ ଚାଲୁନ୍ ଇହାଦେ ଭୋଗ ଲାଗି ପ୍ରିପେୟାର କର୍ମା। ଏଟା ଜତନି ଘାଣ୍ଟି ଦେଇଛେଁ, ତାପରେ ଏଟା ଜତନିକେ ଏଟା ପିସି ଦେମି, ଆଉ ଆଜ୍ ପିଠା ଭୋଗ ଲଗାମା, ମଡ଼ା ବି ବନାମି ଯେ ଆଜ୍ ମଡ଼ା ନାଇଁ ଲଗାଏ, ଆର୍ ପାଲି ମୁଇଁ ଲଗେଇଥିଲି ମଡ଼ା, ଇ ପାଲି ଖାଲି ପିଠା ଭୋଗ ଲଗାମି। ଏଟା ସୁଜି ଏ ଯେ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ହ୍ୱାଇଟ୍ ପୁରା ଦିଶୁଛେ। ଆଉ ପିଠା ବି ବଢ଼ିଆ ଦିଶୁଛେ ବନାଲେ ଏଥି। ଦେଖୁନ୍, ଏନ୍ତା କରି ଗ୍ଲାସ୍ ଥି ଖାପିଦେମି, ସାଇଜ୍ ସାଇଜ୍ ହେସି। ଆଉ ପିଠା ସୁନ୍ଦର ଦିଶସି ବି, ଖାଇବାର୍ ଲାଗି ବି ଭଲ୍ ଲାଗ୍ସି। ଏଟା ଦେଖୁନ୍, ଛାନିଦେଲିନ, ମହାପ୍ରଭୁଙ୍କର ଭୋଗ ଲାଗି ଆଗ ଗୁଡ଼ା ତ ଛାନିଦେମି। ଆଉ ଫେର୍ ଆମର୍ ଲାଗି କର୍ମି ସବୁ। ଏ ଦେଖୁନ୍, କେତେ ସୁନ୍ଦର ରେଡ଼ି ହେଇଗଲା। ଏନ୍ତା କରି ମୁଇଁ ଏଟା ଛାନଲି। ଆଉ ଏ ଦେଖୁନ୍, ମଡ଼ା ବି ଛାନିଦେଲି, ଆଉ ସବୁ ପିଠା ମାନେ ବି ଛାନିଦେଲିନ। ତାପରେ ଏଟା ରେଡ଼ି ହେଇଗଲା ମଡ଼ା ପିଠା ସବୁ। ଏଟା ତାପରେ ରନ୍ଧା ବଢ଼ା ଏ ଭାତ୍ ତୁନ୍। ଇଆଡ଼ୁ ଇଟା ଟିକେ ଖରା ଟିକେ ପଲେଇ ଆଏସି ତ, ବେଲେ ହ୍ୱାଇଟ୍ ଦିଶି ଯାଏସି। ଦେଖୁନ୍, ଏଟା ଆଜ୍ ତରକାରୀ ନି ରାନ୍ଧେନା, ଆଜ୍ ଭଜା ଭାଜିଛେଁ, ବାଇଗନ୍, କୁବି ଏନ୍ତା କରି ମିଶେଇ କରି। ଏନ୍ତା କରି ଏଟା ଭଜା ଭାଜି ଦେମି। ଦେଖୁନ୍, ଆମର୍ ବାବୁକେ ଭଲ୍ ନି ଲାଗ୍ଲା ଯେ ସ୍କୁଲ୍ ନି ଯାଇ, ଦେଖୁନ୍, ଆଉ ପାଏନ୍ ଖେଲୁଛେ। ଭଲ୍ ନି ଲାଗଲେ ପାଏନ୍ ଖେଲସନ୍। ଏଟା ଭଜା ହେଇଗଲା, ଏଟା ଭାତ୍ ହେଇଯିବା, ଏତକର ଭାତ୍ ବି ହେଇଯିବା। ଆଉ ଇଆଡ଼େ ତୁନ୍ ଶାଗ୍ ବି ରାନ୍ଧିଦେଲିନ। ଦାଏଲ୍ଟା, ଆମିଲ୍ ଶାଗ୍ ଆଉ ଏଟା ସବୁ ରେଡ଼ି ହେଲା। ଏଟା ମହାପ୍ରଭୁଙ୍କର୍ ଲାଗି ଭାତ ଦାଲି ଏଟା ସବୁ ବାଢ଼ଲି। ଏଟା ଭୋଗ ଲଗେଇଦେମି। ସକାଲୁ ମୁଁ କଦେଲ୍ ଫଲ୍ ମୂଲ୍ ଭୋଗ ଲଗେଇଥିସି, ଯେନ୍ ମହାପ୍ରଭୁ ବସାସି, ତାପରେ କଦେଲ୍ କୁଦଲା, ଗୁରସ୍ ଏନ୍ତା କରି ଭୋଗ ଲଗେଇଥିସି। ତାରପରେ ଭାତ୍ ତୁନ୍ ରନ୍ଧା ସରିଗଲେ ଏଟା ଭାତ୍ ତୁନ୍ ଭୋଗ ଲଗାସି। ଦେଖୁନ୍, ଏନ୍ତା କରି ମୁଇଁ ଭୋଗ ଲଗେଇଦେଲି। ତାପରେ ଏଇଟା ଆଲତି ଦେଖେଇଦେମା, ଆଲତି ଦେଖେଇଦେଲେ ତାପରେ ପୂଜା ପ୍ରାୟ ଶେଷ୍ ହେଇଯାଏସି। ତାପରେ ଉଠାଲା ବେଲେ ସନ୍ଧ୍ୟା ଟିକେ ଦେଇକରି ମହାପ୍ରଭୁଙ୍କୁ ଉଠାସୁଁ। ମୋର ଏଇଟା ମୁଇଁ ଏଇଟା ବହି ପଢ଼ିନେଲି। ବହି ପଢ଼ି ସାରିଲା ପରେ ଏଇଟା ଆମେ ଖାନା ପିନା କଲୁ। ଛୁଆମାନେ ମୁଇଁ ଖାଇଦେଲୁ।